ନମସ୍କାର, ମୁଇଁ ଆପଣଙ୍କର ଅଜିତ ମେହେର। ଆଜି ଗୁଟେ ଭିଡ଼ିଓରେ ଏନ୍ତା ସ୍ପେଶାଲ ଜିନିଷ୍ ଦେଖାବାର ଅଛେ, ଯେନ୍ଟା କି ଆମର୍ ଦୁକାନେ ଆପଣମାନେ ତ ଜାନିଛନ୍, ଖାଲି ମୋବାଇଲ ଅଛେ କାଁ ବୋଲିକିରି ବି ପଚରାସନ୍। ଏସେସରିରେ ବି ଏନ୍ତା ଏନ୍ତା ଜିନିଷ୍ ମାନେ ଅଛେ, ଆପଣକେ ଧୀରେ ଧୀରେ କିରି ଆସୁନ୍, ମୁଇଁ ଟୋଟାଲ ଜିନିଷ୍ ଦେଖେଇ ପାରମି। ଇଟା ତ ଫୋନ୍ ସେଗମେଣ୍ଟ ହେଇଗଲା, ଆମର୍ ପାଖରେ ଟ୍ୟାବଲେଟ୍ ବି ଅଛେ, ଆଉ କିପ୍ୟାଡ଼ ଫୋନ୍ ବି ବହୁତ ସାରା ଅଛେ। ଆଉ ଏବେ ରିସେଣ୍ଟଲି ମୁଇଁ ଆପଣକେ ଦେଖାବାର୍ ଲାଗି ଯାଉଛେ, ନଏଜ୍ ବ୍ରାଣ୍ଡର ଆମେ ବହୁତ ବଢ଼ିଆ ବଢ଼ିଆ ଜିନିଷ୍ ଆନିଛୁଁ, ଯେନ୍ଟା କି ଆପଣମାନକେ ଦେଖାମି। ନଏଜ୍ର ଯେତେ ବି ଲେଟେଷ୍ଟ ଡିଜାଇନର ଆପଣକେ ନେକ୍ ବ୍ୟାଣ୍ଡ ଆମନେ ସବୁ ଆଭେଲେବୁଲ୍ ଅଛେ। ଆପଣକେ ପୁରା ଟୋଟାଲ ଦେଖୁନ୍, ଇଟା ସବୁ ନଏଜ୍ର ଆମର୍ ପାସ୍କେ ଆସିଯାଇଛେ। ଆହୁରି ବି ଅଛେ ବ୍ଲୁଟୁଥ୍। ଇଟା ସବୁ ନଏଜ୍ ବ୍ରାଣ୍ଡର ବ୍ଲୁଟୁଥ୍ ଅଛେ। ଆଉ ତ କ୍ଲିଅରିଟି ଏତ୍କି ବଢ଼ିଆ ଅଛେ, ଆପଣମାନେ ଥରେ ଭିଜିଟ୍ କରୁନ୍। ଆଉ ପ୍ରାଇସ୍ ବି ଜବରଦସ୍ତ ରହେବା ଇ ନେକ୍ ବ୍ୟାଣ୍ଡର। ଆଉ ନଏଜ୍ର ଆମର୍ ପାଖେ ସ୍ମାର୍ଟ ୱାଚ୍ ଅଛେ, ରାଉଣ୍ଡ ସେପ୍ ବାଲା ଅଛେ, ସ୍ମାର୍ଟ ୱାଚ୍ ଅଛେ, ସ୍କୋୟାର ସେପ୍ ବାଲା ଅଛେ, ଇ ସବୁ ବ୍ରାଣ୍ଡର ଅଛେ। ଆମନେ ଇତାର ଛଡ଼ା ଆଇଟେଲ୍ର ଆଜି ପର୍ଯ୍ୟନ୍ତ ଆପଣମାନେ ଯେତ୍କି ବି ବ୍ୟାଟେରୀ ଦେଖିଛନ୍, ଆମନେ 3000 mAh battery ବାଲା ବି ଆଇଟେଲ୍ର ମୋବାଇଲ ଆସିଛେ, ଯେନ୍ଟା କି କିପ୍ୟାଡ଼ରେ 3000 mAhର, ସେଟା ବି ଆମର୍ ପାଖେ ଆଭେଲେବୁଲ୍ ଅଛେ। ଲାଭାର ତ ସବୁ ପାଇଯିବେ ଆମର୍ ପାଖେ, ଯେତ୍କି ବି କିପ୍ୟାଡ଼ ଆସୁଛେ। ଆର୍ ତାର୍ ସ୍ମାର୍ଟଫୋନ୍ ବି ଏବେ ଯେନ୍ଟା ରିସେଣ୍ଟଲି ଲଞ୍ଚ କରିଛେ, ଆପଣକେ ଗୁଟେ ସ୍ମାର୍ଟଫୋନ୍ ଦେଖେଇ ଦଉଛେ ମୁଇଁ, ଯେନ୍ଟା କି ଷ୍ଟାର 2 ନାଁରେ ଅଛେ। ଇଟା ସେ ସ୍ମାର୍ଟଫୋନ୍ ଯେନ୍ଟା କି ଷ୍ଟାର 2 ନାଁରେ ଅଛେ। ଆପଣ ତ ଫୋନ୍ ଏନ୍ତା ଦିଶୁଛେ, ଆପଣ ଥରେ ଏକ୍ସପ୍ଲୋର କରୁନ୍, ବାଧ୍ୟ ନେଇକିରି ଯିବେ। ପୁରା ଟୋଟାଲ ଆଇଫୋନ୍ 16 ଯେନ୍ ଡିଜାଇନ୍ କରିଛେ, ପୁରା ତାର୍ ଏକା ସେମ୍ ଲୁକିଂରେ ବନେଇଛେ ଇ ମଡେଲଟା, ଯେନ୍ଟା କି ଷ୍ଟାର 2 ଅଛେ। ପ୍ଲସ୍ ଆର୍ ବି ଅନେକ ସା ବ୍ରାଣ୍ଡ ଅଛେ। ଯଦି ପୋର୍ଟେବୁଲରେ ଆପଣଙ୍କର ପାୱାର ବ୍ୟାଙ୍କ ଖୋଜୁଛନ୍ ବୋଲେ ଆମର୍ ପାଖେ ବୋଟ୍ର ଅଛେ, ପୋର୍ଟେବୁଲ ବାଲା, ଯେନ୍ଟା କି ଛୋଟ ସାଇଜରେ ଅଛେ। ପ୍ଲସ୍ ଆପଣ ଯଦି 20,000 mAhର ବି ଖୋଜୁଛନ୍, ସେଟା ବି ଅଛେ। ଏମ୍ଆଇର ବାହାରବା, ରିଏଲମିର ବାହାରବା, ଅଦର ବ୍ରାଣ୍ଡର ବି ବାହାରିଯିବା। ୱାନ୍ ପ୍ଲସ୍ର ନେକ୍ ବ୍ୟାଣ୍ଡ ବି ଅଛେ ଆମର୍ ପାଖେ। ଏବେ ପାୱାର ବ୍ୟାଙ୍କର ତ ବହୁତ ଭେରାଇଟି ଅଛେ, ନେକ୍ ବ୍ୟାଣ୍ଡର ବି। ନେକ୍ସଟ ଗୁଟେ ବହୁତ ବଢ଼ିଆ ଜିନିଷ୍, ଆପଣ ଯଦି ସାଉଣ୍ଡ ସିଷ୍ଟମ୍ କିଛି ଖୋଜୁଛନ୍, ଆମର୍ ଷ୍ଟୋରରେ ସାଉଣ୍ଡ ବାର୍ରୁ ଆରମ୍ଭ କରିକିରି ପୁରା ଫିଙ୍ଗର ବ୍ରାଣ୍ଡର, ଯେନ୍ଟା କି ଆପଣ ବ୍ଲୁଟୁଥ୍ ପାର୍ଟି ସ୍ପିକର ହେଇଗଲା, ପୁରା ହାଇ ସାଉଣ୍ଡ ବାଲା, ସେନ୍ତାଟା ବି ଆଭେଲେବୁଲ୍ ଅଛେ। ପ୍ଲସ୍ ଛୋଟ ଛୋଟ ଯଦି ଆପଣ କେନ୍ଠାନ୍କେ ଭୁଜି କରି ଯାଉଛନ୍ ବୋଇଲେ ଏନ୍ତାଟା ତାର୍ ମାନେ ଇଟା ବି ଅଛେ ଆମର୍ ପାଖେ, ଜେବ୍ରୋନିକ୍ସର ବେଷ୍ଟ ପ୍ରାଇସ୍ରେ ରହେବା। ଆଉ ଯଦି ରିଓଟେଲ୍ର ଇଟା ସାଉଣ୍ଡ ବୋଲୁଛନ୍, ଇଟା ବି ତାର୍ ମାନେ ଗୁଟେ ଟ୍ରଲି ସ୍ପିକର ଟାଇପ୍ର ରହେବା, ଇଟା ବି କମ୍ ପ୍ରାଇସ୍ରେ ରହେବା। ଆପଣ ଦେଖୁନ୍, ଫିଙ୍ଗର୍ସର ସେନେ ବି ଅଛେ, ସେଟା ବି ରହେବା। ଇତାର୍ ବାହାରେ ସବୁ କମ୍ପାନୀର ବି EV guard ଆମର୍ନେ ଅଛେ। ପ୍ଲସ୍ ଆମର୍ନେ ଏନ୍ତା ଜିନିଷ୍ ବି ପାଇଯିବେ, ଛୋଟ ଛୋଟ ଯଦି ସ୍ପିକର ଆପଣମାନେ ଖୋଜୁଛନ୍ ବି ଭିଜିଟ୍ କରୁନ୍, ଇଟା ବି ପାଇଯିବେ। ପ୍ଲସ୍ ବଡ୍ସ, ଇୟରବଡ୍ସ ଯେନ୍ଟା ଆପଣଙ୍କର ରିଏଲମିର ହେଇଗଲା, ଏମ୍ଆଇର ହେଇଗଲା, କିମ୍ବା ଅନ୍ୟ ଯେକୌଣସି ବ୍ରାଣ୍ଡର ବି ଆମର୍ ପାଖେ ବୋଟ୍ର, ଫିଙ୍ଗରର ବହୁତ ଭେରାଇଟି ଆସୁଛେ, ଯେନ୍ଟା କି ଆପଣମାନେ ଆସିକିରି ଏକ୍ସପ୍ଲୋର କରିକି ଦେଖିପାରବେ ସବୁ ଜିନିଷ୍ ଉପରେ। ପ୍ଲସ୍ ଏ ଦେଖୁନ୍, ଇଟା ଗୁଟେ ସ୍ପିକର ଏ, ଇଟା ଯେନ୍ ଦେଖୁଛନ୍ କାର୍ ଡିଜାଇନ୍ ଭଲିଆ ଅଛେ, ଆପଣମାନକେ ଖୁଲିକିରି ଦିନେ ଅନବକ୍ସିଂ କରିକି ଦେଖାମି। ଇଟା ଗୁଟେ ସ୍ପିକର ଏ, ଇଟା ବି ବହୁତ ବଢ଼ିଆ ଅଛେ। ଆଉ ଯଦି ଆପଣ ଯଦି କେନ୍ସି ବିଲିଂ ଫିଲିଂ ଲାଗି ସ୍କାନର ଖୋଜୁଛନ୍, ସ୍କାନର ବି ଆମର୍ ପାଖେ ଆଭେଲେବୁଲ୍ ଅଛେ, ଆପଣ ଇଟା ବି ଆମର୍ନୁ ପରଚେଜ୍ କରିକି ନେଇପାରବେ। ପ୍ଲସ୍ ଆପଣମାନେ ଦେଖୁନ୍, ଇଟା ଗୁଟେ ଯେନ୍ ସ୍ମାର୍ଟ ୱାଚ୍ ଟ୍ରେଣ୍ଡିଂରେ ଚାଲସି, ସେ ସ୍ମାର୍ଟ ୱାଚ୍ ଆମର୍ ପାଖେ ଆଭେଲେବୁଲ୍ ଥିସି। ଦେଖୁନ୍, ଇଟା ସେ ସ୍ମାର୍ଟ ୱାଚ୍ ଯେନ୍ଟା କି ଏବେ ଟ୍ରେଣ୍ଡିଂରେ ଚାଲିଛେ, ସେଟା ବି ଆମର୍ ପାଖେ ଆଭେଲେବୁଲ୍ ଅଛେ। ବହୁତ ସାରା କମ୍ପାନୀ ଅଛେ, ଯେନ୍ଟା କି ଛୋଟ ଛୋଟ ଜିନିଷ୍ରୁ ମୋବାଇଲ୍ ଷ୍ଟାଣ୍ଡ ହେଲା କି ଆପଣଙ୍କର କାର୍ର ଲାଗି, ବାଇକ୍ର ଲାଗି ଚାର୍ଜର ହେଲା, ଷ୍ଟାଣ୍ଡ ହେଲା, ସେସବୁ ବି ଆମର୍ ଏଠାନେ ପାଇଯିବେ। Plus USB Type C to Type Cର ପାଇଯିବେ, ଅରିଜିନାଲଟା ପାଇଯିବେ ସବୁ କମ୍ପାନୀର, apple, Samsung, Realme, Vivo, Oppo, plus other brand ବି, ବଡ଼ ବଡ଼ ବ୍ରାଣ୍ଡ ଯେନ୍ଟା ଲାଇକ୍ ଫିଙ୍ଗର ଅଛେ, ଏମ୍ରେନ୍ ଅଛେ, ସେସବୁ ବି ଆମର୍ ପାଖେ ଫୁଲି ଆଭେଲେବୁଲ୍ ପାଇଯିବେ। ଚାର୍ଜର 65 ୱାଟ୍ର ଯେନ୍ଟା ଫିଙ୍ଗର୍ସର ଆସୁଛେ, ସେଟା ବି ପାଇଯିବେ ଆମର୍ ପାଖେ, ଆପଣମାନକେ ଦେଖଉଛେଁ ମୁଇଁ। ପ୍ଲସ୍ ୱାନ୍ ପ୍ଲସ୍ର ଅରିଜିନାଲ୍ ଯେନ୍ଟା, ସେଟା ବି ପାଇଯିବେ। ଇଟା ଦେଖୁନ୍, ଆମର୍ ପାଖେ ଆଭେଲେବୁଲ୍ ଅଛେ। ୱାନ୍ ପ୍ଲସ୍ର ଯଦି ଆପଣ ଖୋଜୁଛନ୍, ୱାନ୍ ପ୍ଲସ୍ର ବି 65 ୱାଟ୍ର ଅରିଜିନାଲଟା, ସେଟା ବି ପାଇଯିବେ ଆମର୍ ପାଖେ। 80 ୱାଟ୍ର ଯଦି ମୁଡ୍ ଖୋଜୁଛନ୍, ହେଡ଼୍ ଯେନ୍ଟା ଖାଲି ଆଏସି, ସେଟା ବି ଆମର୍ ପାଖେ ଆଭେଲେବୁଲ୍ ଅଛେ। ଇତାର୍ ବାହାରେ ବି ଛୁଟିଆ ଛୁଟିଆ ଜିନିଷ୍, ମନେକର ଧର ଏପଲ୍ର Type C to Type C original, ସେଟା ବି ପାଇଯିବେ। ପ୍ଲସ୍ ଆପଣଙ୍କର ଇଟା ଯେନ୍ 3.5 mm ଜ୍ୟାକ୍ରୁ ଯେନ୍ କନଭର୍ଟ ହେବା ଟାଇପ୍ C, ସେଟା ବି ଆମର୍ ପାଖେ ଆଭେଲେବୁଲ୍ ଅଛେ। ଏନ୍ତା କିଛି ସବୁ ଜିନିଷ, ଅକ୍ସ କର୍ଡ଼ ଆଭେଲେବୁଲ୍ ଅଛେ। ଇଟା ଏସେସରିଜ୍ରେ ବହୁତଟେ ଭେରାଇଟି ଅଛେ। ଆପଣମାନେ ଥରେ ଆସିକିରି ଏକ୍ସପ୍ଲୋର ଯେତେବେଲେ କରବେ, ଜାନିପାରବେ ଜିନିଷଟା। ଆପଣ ଭିଜିଟ୍ କରୁନ୍ ଶ୍ରୀ ଗଣେଶ ମୋବାଇଲ, ଯେନ୍ଟାକି ଆକ୍ସିସ୍ ବ୍ୟାଙ୍କ ସାମ୍ନା ପାଟନାଗଡ଼ରେ ଅଛେ। ଆଉ ଯେ ଥରେ ସେବାର ମୌକା ଦଉନ୍ ଆର୍ ଆପଣ ବାଛିକିରି ନଉନ୍। Thank you.